ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ଆମେ ଏଛେନି ଆଜକା ବୁଲି ଯାଉଛୁଁ ଇନ୍ଦିରା ଗାନ୍ଧୀ ମେମୋରିଆଲ। ତ ଆଜ୍ ବୁଲମା ଆଉ ସବୁ କିଛି ଜାନି ହେବା ଇନ୍ଦିରା ଗାନ୍ଧୀଙ୍କ ବିଷୟରେ। ଆଉ ଟିକେ ଭଲସେ ପୁରା ସବୁ ଜିନିଷ୍ ତାକର୍ ଦେଖି ହେବା। ହେନ୍ତେ ତ ଆଗରୁ ଯାଇଛୁଁ, ଦେଖିଛୁଁ ଏନ୍ତା ଟିଭିରେ କେନୁ, ଏନ୍ତା ଖାଲି ଭିଡିଓରେ କି କେନ୍ ମୋବାଇଲ୍‌କେ କିଏ ଛାଡ଼ଲେ ହେନ୍ତା ଦେଖିଛୁଁ। ବାକି ଆଜିକା ଭଲସେ ଟିକେ ଦେଖି ଆସ୍ମୁ। ଆଉ ଯାଉଛୁଁ। ଆଉ ଦେଖୁନ୍, ଇଟା କାଁ VIP road କହେସନ୍ କି କାଣା ହେନ୍ତା କହେସନ୍ ଦିଲ୍ଲୀର। ଇଆଡ଼େ ଖାଲି ନା ଏନ୍ତା ନେତା ମନ୍ତ୍ରୀ ମାନକର୍ ହେଟା ଅଛି। ଆଉ ବାହାରର୍ କାହାରି ଘର୍ ଦ୍ୱାର୍ ହେନ୍ତା ନିନ। ବାକି ବହୁତ ଜାଗା, ପୁରା ବଡ଼୍ ବଡ଼୍ ରୋଡ୍, ପୁରା ଚଉଡ଼ା ଚଉଡ଼ା ରୋଡ୍ ଅଛେ ସବୁଆଡ଼େ ପୁରା। ଆଉ ପୁରା ସଫା ସୁତରା, ପୁରା କ୍ଲିନ୍ ବାଇ କ୍ଲିନ୍। ଆଉ ଦେଖୁନ୍ ଟିକେ ଭ୍ୟୁ ଏନିର୍। ଆଉ ପହଞ୍ଚି ଗଲୁ ଆମେ ସେନ୍‌କେ। ଆଉ ଇଟା ଦେଖୁନ୍, କେତେ କିମତି କିମତି ସାମାନ ମାନେ ବି ରଖା ହେଇଥାଏ। ଆଉ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ, ତାଙ୍କର୍ ଫଟୋ ମାନେ, ମାନେ ଆଘଲିର୍ ଫଟୋ ମାନେ, ତାକର୍ ପୁରା ସେ ଟୁକିଲ୍ ବେଲର୍ ହେନ୍ତା ଫଟୋ ମାନେ ବି ଥାଏ। ଆର୍ ଟିକେ ମାନେ ଭିତରୁ ବଟ୍ ପୁରା ଜାନି ହଉଥାଏ କି ମାନେ ପୁରା ଆମେ ଖାଲି କାଣା କି ତାକର୍ ଫଟୋ ମାନେ ଏନ୍ତା ଦେଖୁଥାଉଁ ବଡ଼୍ ବଡ଼୍ ମାନେ ଯେତେବେଲର୍। ବାକି ଇନୁ ମାନେ ତାକର୍ ସୋଚ୍ ଖେଲ୍ଲା ବୁଲ୍ଲା ବେଲର୍ ଫଟୋ ମାନେ ବି। ଆଉ ଇଟା ଯେନ୍ ଶାଢ଼ୀ, ବ୍ୟାଗ୍ ଆଉ ଚପଲ୍ ଯେନ୍ ଆପଣମାନେ ଦେଖୁଛନ୍, ସେଥିର୍ ବିଷୟରେ ମୁଇଁ ଏଛେନି କହେମି ଟିକେ। ସେ ଶାଢ଼ୀ, ସେ ଚପଲ୍ ଆଉ ସେ ବ୍ୟାଗ୍, ସେଟା ଯେନ୍ ଦିନ ତାକର୍ ମାନେ ତାମାନେ ଶହୀଦ୍ ହେଲେ, ଯେନ୍ ଦିନ ଯେନ୍ ଗୁଲି ମରା ହେଲା ତାକର୍ ଉପରେ, ସେହି ଦିନ ସେ ପିନ୍ଧିଥିଲେ ସେ ଶାଢ଼ୀ। ବାକି ସେ ଶାଢ଼ୀ ପୁରା ଫାଟି ଯାଇଛେ, ମାନେ କେତେ ଗୁଲି ବର୍ଷା ନି ହେଇଥିବା ତାକର୍ ଉପରେ ଯେ ପୁରା ଶାଢ଼ୀ ପୁରା ଫାଟି ଯାଇଛେ। ମାନେ କେନ୍ତା ଥିବା ସେ ଦିନ ଆପଣମାନେ ଭାବି ଦେଖୁନ୍। ମାନେ ଆମର୍ ଦେଶ୍ ଲାଗି ସେ ଏତ୍କି କରିଛନ୍ ଆଉ ଲାଷ୍ଟକେ ଶହୀଦ୍ ବି ହେଇଗଲେ ଆମର୍ ଲାଗି ବୋଲି। ଆଉ ଆଜକା ସେଟା ଦେଖବାର୍‌କେ ମିଲୁଛେ ମ୍ୟୁଜିୟମ୍‌ରେ, ମ୍ୟୁଜିୟମ୍‌ରେ ରଖିଛନ୍ ବୋଲିକରି ଆମକୁ ଦେଖବାର୍‌କେ ମିଲୁଛେ ଆଜକା, ନାଇଁ ହେଲେ ସେଟା ବି ଦେଖବାର୍‌କେ ନି ମିଲତା। ଏଟା ତାକର୍ ବାକସ୍, ସ୍ୱେଟର୍, ସବୁ ଜିନିଷ୍, ଏଟା ତାକର୍ ବାସନ ବର୍ତନ ମାନେ ଇନୁ ଅଛେ, ସବୁ ଜିନିଷ୍ ତାକର୍ ଅଛେ। ମାନେ ପୁରା କିମତି କିମତି ସାମାନ ମାନେ ପୁରା ସେମିତି ମଣି ସେ ପୁରା କିମତି କିମତି ପଥର ମାନେ ଲାଗିଛେ, ହେନ୍ତା ଜିନିଷ୍ ମାନେ ଫେର୍ ଅଛେ। ଆଉ ତାହାଙ୍କୁ କେତେ ଜଣ ମାନେ ଏନ୍ତା ଗିଫ୍ଟ ଯେନ୍ ଦେସନ୍ ଅଲଗା ଅଲଗା ଦେଶର ଲୋକ୍, ହେନ୍ତା ତାକୁ ଯେନ୍ ଭେଟ୍ ପାଇଥିଲେ, ସେଟା ବି ଇନୁ ରଖା ହେଇଛେ, ସେଟା ବି ଦେଖବାର୍‌କେ ମିଲସି। ଆଗକେ ଆପଣମାନେ ଦେଖବେ। ଇନୁ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ ଏଛେନ୍। ଇଟା ଦେଖୁନ୍, ତାକର୍ ସୋଫା, ଇନ ଟେବୁଲ୍ ଅଛେ, ସବୁ ପୁରା ଆରାମଦାୟକ ସୋଫା ମାନେ, ମାନେ ଚେୟାର ମାନେ, ଇଟା ପୁରା ଆରାମି ଚେୟାର ମାନେ ଅଛେ। ମାନେ ସବୁ ତାକର୍ ଜିନିଷ୍ ପତର୍ ଦେଖିକରି ଲାଗ୍ସି କି ମାନେ ତାକର୍ ମାନେ ଯେନ୍ ଥିଲେ ହେତ୍କି ବେଲେ ତାକର୍ ଲାଇଫଟାକେ ବହୁତ ଏନ୍ଜୟ, ମାନେ ବହୁତ ପୁରା ସୁଖୀ ଥିଲେ ଲେଖା ଲାଗ୍ସି, ମାନେ ବହୁତ ବଢ଼ିଆ ଥିଲେ। ଆଉ ଏତ୍କି ବଡ଼୍ ପୋଷ୍ଟରେ ବି ଥିଲେ ଆଉ ହେନ୍ତା ନି ହେଲେ ବି ନି ହୁଏ। ହେନ୍ତା ସାମାନ ପତର୍ ହେ ସବୁ ଜିନିଷ୍ ଆଉ ଡାଇନିଂ, ମାନେ ଏଛିନି ତାକର୍ ସାମାନ ପତର୍ ଦେଖଲେ ନା, ମାନେ ଏଛିନି ବନା ହେଇଛେ, ଏଛିନି ଥୁଆ ହେଇଛେ, ମାନେ ୟୁଜ୍ କଲାଟା ନୁହେଁ ଲେଖା ଲାଗ୍ସି। ବାକି ମ୍ୟୁଜିୟମ୍‌ରେ ତ ରଖା ହେଇଛେ ବେଲେ ସେଟା ୟୁଜ୍ କଲାଟା ହିଁ ହେଇଥିବା, ତାମାନେ ଯେନ୍ଟା ବ୍ୟବହାର୍ କରୁଥିଲେ ସେ ଜିନିଷ୍ ହିଁ ରଖବେ ନା, ତ ନା ନୂଆଟା ଘିନିକରି ଆର୍ ରଖବେ କେଁ? ତ ସେଟା ତାକର୍ ହେଇଥିବା। ବାକି ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ। ଆଉ ଇଟା ମାନେ ତାକର୍ ପିଲା ଛୁଆ ମାନକର୍ ମାନେ ଛୋଟ୍ ବେଲର୍ ଫଟୋ ମାନେ ଫେର୍ ଅଛେ, ତାକର୍ ବିହା ବେଲର୍ ଫଟୋ ମାନେ ଫେର୍ ଅଛେ। ଆଉ ଇଟା ରାଜୀବ ଗାନ୍ଧୀର ଦେଖୁନ୍, ତାକର୍ ଯେନ୍ କାଣା କହେସନ୍, ତାକର୍ ଡ୍ରେସ୍ ଆଉ ଚପଲ୍ ସବୁ ହେନୁ ଅଛେ। ଆଉ ସବୁଆଡ଼େ ନା ଭିଡିଓ କରି ପାରବେ, ଫଟୋ ଉଠେଇ ପାରବେ, ହେନ୍ତା ମନା ନି କରୁଥାଇ କେନ୍ସି ଆଡ଼େ। ଆଉ ସବୁ ଜିନିଷ୍ ମାନେ ଆନି ସେ ପାରବେ ଭିଡିଓ କରି କରି। ଏଟା କେତେ କିମତି କିମତି ପଥର ମାନେ ଦେଖୁନ୍। ଆଉ ଏଟା ତାକୁ କେତେ ଜାଗାରେ ଯେନ୍ ସମ୍ମାନ କରାଯାଉଥିଲା, ଯେନ୍ ଯାଉଥିଲେ ସେମାନେ, ଯେନ୍ ବୁଲୁଥିଲେ ସବୁଆଡ଼େ, ତ ସେନିର୍ ଫଟୋ ମାନେ ବି ସେନୁ ଲାଗିଛେ। ଆଉ ବହୁତ ବଢ଼ିଆ ଲାଗୁଥିଲା ଦେଖିକରି, ସବୁ ଜିନିଷ୍ ମାନେ ଜାନି ହଉଥିଲା। ଆଉ ମାନେ ଇନକେ ଆଇଛେଁ ବୋଲି, ଇଟା ଦେଖି ପାରୁଛେଁ ବୋଲି ବି ଖୁସ୍ ଲାଗି ଯାଉଥିଲା। ମାନେ ଇନକେ ମୁଇଁ ଆସିଛେଁ, ଦେଖୁଛେଁ ବୋଲିକରି। ତାକର୍ ଫଟୋ ଦେଖୁନ୍, କେତେ ବଢ଼ିଆ ଲାଗୁଛନ୍ ଫଟୋରେ, ମାନେ ହେତେ ବେଲର୍ ଫଟୋ ବି କେତେ କ୍ଲିୟର୍ ଆଇଛେ ଆଉ ବଢ଼ିଆ ପୁରା। ଆଉ ଏତ୍କି ଜାଗା ଅଛେ ଦେଖବାର୍ ଲାଗି ଯେ, ମାନେ ଦେଖଲେ ନା ପୁରା ସଖାଲୁ ଦୁଇପହର୍ ହେଇଯିବା, ବେଲ୍ ବି ବୁଡ଼ିଯିବା। ଯଦି ହେନ୍ତା ସବୁ ଜିନିଷ୍ ପଢ଼ି ପଢ଼ି ପୁରା ସବୁ ଜିନିଷ୍ ଗୁଟେ କିନି ଯଦି ଦେଖବେ ସବୁ ଜିନିଷ୍ ବେଲେ, ମାନେ ବହୁତ୍ ଟାଇମ୍ ଲାଗ୍ବା। ବାକି ଆମେ ସବୁଆଡ଼େ ଦେଖିନି, କେନ୍ କେନ୍ ରୁମ୍ ଭିତରକେ ତ ଆମେ ଢୁକି ବି ନାଇଁ। ଆଉ ହେନ୍ତା ପଲେଇ ଆସ୍ଲୁ, କାଏଁକି ହରବର୍ ବି ଥାଏ ଆଉ ଲେଟ୍ ବି ହେଇଥିଲାନ, ତ ଦେଖିନି ହେଲା ବି ଭଲ୍ କରି। ଆଉ ଖାଲି ଟାଇମ୍, ମାନେ ଖାଲି ଥିଲେ ସବୁଆଡ଼େ, ହେତ୍କି ବି ଭିଡ଼୍ ନି ଥାଇ, ମାନେ ପୁରା ଖାଲି ଖାଲି ଥିଲେ। ଆଉ ଇଟା ଦେଖୁନ୍, ଇଆଡ଼େ ଏଛେନ୍କା ଡାଇନିଂ ଟେବୁଲ୍ ଦେଖୁନ୍ ଟିକେ, ପୁରା କେତେ ବଡ଼୍ ଡାଇନିଂ ଟେବୁଲ୍। ଇଟା ତାକର୍ ଡାଇନିଂ ହଲ୍ ଥିଲା ହେତେବେଲର୍ ଟାଇମ୍ରେ ତାକର୍। ଆଉ ଇନୁ ଖାଇ ବସୁଥିଲେ ତାମାନେ। ଆଉ ଏଛେନ୍ ଇଟା ଦେଖମା, ଇଆଡ଼େ ଚାଲି ଚାଲି ଯାଉଥିଲେ ବାହାରକେ, ଆଉ ଇନୁ ଶହୀଦ୍ ହେଇଯାଇଥିଲେ। ଇନୁ ତାକର୍ ଉପରେ ଗୁଲି ବର୍ଷା ହେଇଥିଲା ଇ ଜାଗାରେ, ଆଉ ଇନୁ ନ ସେ ଶହୀଦ୍ ହେଇଯାଇଥିଲେ। ମାନେ ଦେଖିକରି ପୁରା ଖରାପ୍ ଲାଗୁଥାଏ। ଆଉ ଦେଶ୍ ଲାଗି ହିଁ ସେ ବଲିଦାନ ଦେଇଦେଲେ ଲାଷ୍ଟକେ, ମାନେ ଆମର୍ ଲାଗି ସେ। ଆଉ ଇନୁ ତାକର୍ ହେ ଯେନ୍ ମଙ୍କିଟା ଯେନ୍ ଅଛେ ହେନୁ, ସେ ହେଇ ଜାଗାରେ ନ ଶହୀଦ୍ ହେଇଯାଇଥିଲେ। ଆଉ ଆମେ ଏଛେନ୍ ଇନୁ ବାହାରମୁ ବାହାରକେ। ଇଆଡ଼େ ଯାଇନି ଦେବାର୍, ଇନୁ ଗ୍ଲାସ୍ ଦେଇ ଦେଇଛନ୍ ଆଗ୍କେ। ଆଉ ଇନୁ ନା ମାକଡ଼୍ ମାନେ କେତନି କେତେ ପୁରା ପାଖକେ ପାଖକେ ବି ପଲେଇ ଆଉଥାନ୍, କାହାର କାହାର ତ ବେଗ୍ ବୁଗା ବି ଧରି ପକଉଥାନ୍। ମାନେ କେତନି ବଡ଼୍ ଜାଗା ଅଛେ ନା, ତ ସେନୁ ମାକଡ଼୍ ମାନେ ରହିଯାଇଛନ୍। ଗଛ୍ ପତର୍ ବି ପୁରା ବହୁତ୍ ଜଙ୍ଗଲ୍ ଲେଖେ ପୁରା। ଦେଖୁନ୍ ଇଟା, ଇନୁ ଗୁଟେ ବରଗଛ୍ ଟେ ଅଛେ, ତ ସେ ବରଗଛ୍ ନୁ ପୁରା ମାକଡ଼୍ ମାନେ ଏତ୍କିଟେ ଥିଲେ, ପୁରା ଡର୍ ଲାଗିଯିବା ଗଲେ। ଆଉ ଇନୁ ଆମେ ଆଗ୍କେ ଯାଉଥିଲୁ, ଗୁଟେ ଲେଡିସ୍ର ବ୍ୟାଗ୍ ପୁରା ନେଇଯାଉଥିଲା। ଆଉ ପୁରା ପାଖ୍କେ ପଲେଇ ଆଇଲେ କାଣା, ପୁରା ହେ ଜାଣା ଥିବା ବି ହାତେ ଦେଇଦେବେ। ହେନ୍ତା ମତେ ତ ମହା ଡର୍ ଲାଗ୍ସି। ଆମେ ଖାଲି ପୁରା ଡରି ଡରି ଯାଉଥାଉଁ। ଆଉ ପୁରା କେତନି ଡରୁ ବି ନି ଥାଇ, ମାନେ ଲୋକମାନଙ୍କୁ ଡରୁ ବି ନି ଥାଇ। ଅଧା ମାନେ କେନ୍ତା ଅଧା ମାକଡ଼୍ ମାନେ ଡରସନ୍, ଇମାନେ ବିଲକୁଲ୍ ବି ଡରୁ ନି ଥାଇ। କାହିଁକି ସବୁବେଲେ ଆଉଛନ୍ ନା ଲୋକ୍, ହେଥିର୍ ଲାଗି ସେମାନେ ଭରସି ଗଲେନ ସମସ୍ତଙ୍କର୍ ନୁ। ହଁ, ହେଟା ମନୀଷା ଆଉ ତାର୍ ଦାଏ ଯାଉଛନ୍ ଆଗ୍କେ, ହେଟା ଆଗ୍ଦି। ଆଉ ଇନୁ ସବୁ ଜିନିଷ୍ ପତର୍ ମିଲୁଥିଲା, ଏଟା ଘିନିକିରି ଆନବେ। ଇନୁ ରେଟ୍ ବି ଥାଏ ସାମାନ୍ର। ଇନୁ ଯେନ୍ ଜିନିଷ୍ ବି ଆନବେ, ଆନି ପାରବେ। ବଢ଼ିଆ ବଢ଼ିଆ ଜିନିଷ୍ ମାନେ ଥିଲା। ଆଉ ଏଇଟା ନେକ୍ସଟ ଡେ ମର୍ଣ୍ଣିଂର ଭିଡ଼ିଓ। ତ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଲାଲକିଲ୍ଲା। ଆଉ ଇନୁ ଫଟୋ ଉଠାଲୁ ହେନୁ, ଫିର୍ ଇଆଡ଼େ ପଲେଇ ଆସ୍ଲୁ ଆମେ ରାଜଘାଟ ନିକେ। ଆଉ ଇନୁ ଆମେ ଦେଖୁଥିଲୁ ଆମର୍ ଜାତୀୟ ପିତା ମହାତ୍ମା ଗାନ୍ଧୀଙ୍କର ସମାଧି ପୀଠ ଏଇଟା। ଆଉ ଇନୁ ବି ଦେଖୁନ୍ କେତେ ବଢ଼ିଆ ପୁରା ଖୁଲାମେଲା ଜାଗା, କେତେ ପୁରା ବଡ଼୍ ଜାଗାଟେ ଅଛେ, ମାନେ ପୁରା ଭାଉଁରୀ ତାର୍ ଟିକେ ଆଗ୍କେ ଯିବେ ବେଲକେ ମାନେ ସମସ୍ତଙ୍କର୍ ସମାଧି ପୀଠ ମାନେ ଅଛେ, ବାକି ହେତ୍କି ବୁଲି ନି ହୁଏ। ପୁରା ମାନେ ଯିବେ ନା ପୁରା 1 କିଲୋମିଟରରେ ଗୁଟେ, 1 କିଲୋମିଟରରେ ଗୁଟେ ବେଲେ ହେନ୍ତା ବୁଲି ନି ହୁଏ ହେତ୍କି, ପୁରା ହେତ୍କି ଦୂର୍ ଦୂର୍। ଆଉ ଖାଲି ଆମେ ଟିକେ ଚାରିଆଡ଼େ ବୁଲ୍ଲୁ ସେନୁ ଆଉ ପଲେଇ ଆସ୍ଲୁ। ଏଟା ଦେଖବାର୍ ଥିଲା ଆମକୁ, ଆଉ ସେଟା ନେକ୍ସଟ ଡେ ଦେଖି ପକାଲୁ। ଆଉ ଇଟା ଫେର୍ ଯାଉଛୁ ଏଛିନି ହୋଟେଲ୍ ନିକେ। ଆଉ ହୋଟେଲ୍ନୁ ଆମେ ନାସ୍ତା ପତର୍ ବି ନି କରିଥାଇ ନା, ପୁରା ସକାଲୁ ସକାଲୁ ବାହାରି ଯାଇଥିଲୁ। ଆମର୍ ଫେର୍ 9-10 ବଜେ ଫେର୍ ଷ୍ଟେସନ୍ ଯିବାର୍ ଥିଲା। ତ ଆମେ ଷ୍ଟେସନ୍ ଫେର୍ ଆସ୍ଲୁ ଆଉ ଆମେ ଘରକେ ପଲେଇ ଆସ୍ମୁ। ଆଉ କାହିଁ ନାଇଁ ଯାଉଁ ଦିଲ୍ଲୀନୁ। ଦିଲ୍ଲୀନୁ ସିଧା ଝାରସୁଗୁଡ଼ା ନିକେ ଆସ୍ମୁ ଟ୍ରେନ୍ରେ। ଝାରସୁଗୁଡ଼ାନୁ ଫେର୍ ସମ୍ବଲପୁର ଯିମୁ, କାଏଁଯେକି ଆମର୍ ଟ୍ରେନ୍ କରାହେଇଥିଲା ଝାରସୁଗୁଡ଼ା ତକ୍। ତ ଆଜିର ବ୍ଲଗ୍ଟା ମୁଇଁ ଫେର୍ ଇନୁ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲା like, share, subscribe, share, comment କରବାର୍କେ ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେତେବେଲେ ତକ୍ ଟାଟା, ବାଏ ବାଏ। ଆଉ ନେକ୍ସଟ ବ୍ଲଗ୍ ଆସ୍ବା, ଘରର୍ ବ୍ଲଗ୍ ହିଁ ଆସ୍ବା, ମୋର୍ ଘରର୍ ବ୍ଲଗିଂ ହିଁ ଆସ୍ବା। ତ ସେ ବ୍ଲଗ୍ ଦେଖବାର୍କେ ବିଲକୁଲ ବି ନି ଭୁଲବେ। ତ ଟାଟା, ବାଏ ବାଏ।